ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ, ତୁମେ ବି ଭଲ୍ ଥିବ ବୋଲେ ମୁଇଁ ଆଶା କରୁଛେଁ। ତ ସାଙ୍ଗମାନେ, ଗୁଟେ କଥା କହୁଛେଁ, ଇଟା ମୁଇଁ ତ ଗାଡ଼ି କାମ୍ କରେଇକେ ପଲେଇ ଆଇଛେଁ। ମୋର୍ ଗାଡ଼ି ଟିକେ କାଣା ଆୱାଜ୍ ହଉଥିଲା, ତ ମୁଇଁ ଇଟା କୋଲକାତାନୁ ଖାଲି କରିକି ଆସ୍ଲି, ଆଉ ଗାଡ଼ିଟା ଟିକେ ଆୱାଜ୍ କରୁଥିଲା। ଗାଡ଼ି ଷ୍ଟାର୍ଟ କରିକିରି ମାନେ ଆଗ୍କେ ବଢ଼ାବା ଯେତେବେଲେ ଷ୍ଟାର୍ଟ କରବ, ତାପରେ ଗିୟର୍ ଲଗେଇକିରି କ୍ଲଚ୍ ଛାଡ଼ବାର୍କେ କେର୍ କେର୍ ଆୱାଜ୍ କରୁଥିଲା, ଗୁଟେ ସାଉଣ୍ଡ ହଉଥିଲା। ତ ମତେ ଟିକେ ଡାଉଟ୍ ଲାଗ୍ଲା, ଟିକେ ଡର୍ ଲାଗ୍ଲା ବଲନ୍ତ, କେନ୍ ଯଦି ବାଟେ ଘାଟେ ଯଦି ଗାଡ଼ି ରହିଯିବା, ଅସୁବିଧା ହେଇଯିବା ବୋଲି। ତ ମୁଇଁ ଇଟା ମିସ୍ତ୍ରୀକେ ଦେଖାଲି ଆସିରି ସୋରୁମ୍ ନେ। ତ ସୋରୁମ୍ ବାଲା କହେଲା କି କିଛି କ୍ଲଚ୍ ପ୍ଲେଟ୍ର ପ୍ରୋବ୍ଲେମ୍ ଥିବା, ନାହେଲେ ଭିତରେ କାଁ ରିଲିଜ୍ ବେରିଂ ଭାଙ୍ଗିଥିବା ବୋଲି କହେଲା। ବୋଇଲେ ଚେକ୍ କରାଲି, ସେନେ ଯାହାହେଲେ ବି ଖୁଲିକେ ଲାଗ୍ବା ଗିୟର୍ ବକ୍ସ ବୋଲି କହେଲେ। ବୋଇଲେ ଇଟା ମୁଇଁ ସୋରୁମ୍ ନେ କାଏଁ ବୋଇଲେ ଟିକେ ଏକ୍ସଟ୍ରା ଚାର୍ଜ ଲାଗ୍ସି, ବହୁତ ପଇସା ଲାଗ୍ସି। ବୋଇଲେ ମୁଇଁ ସେନ ନେଇ କରି। ଆଉ ଇଟା ଆମର୍ ବାହାରେ ଗୁଟେ ସମ୍ବଲପୁରରେ ଯେନ୍ଟା କି ଗର୍ଜନ ଗ୍ୟାରେଜ୍ ଅଛେ, ସେମାନେ ଭଲ୍ ପଇସା ନେସନ୍, ମାନେ ଠିକ୍ ଠାକ୍ ନେସନ୍। ତ ତାକର୍ ନେ ଇଟା ମୁଇଁ ଖୁଲେଇଛେଁ ମୋର୍ ଗିୟର୍ ବକ୍ସ, କ୍ଲଚ୍ ପ୍ଲେଟ୍। ଦେଖମା ଆଉ କ୍ଲଚ୍ ପ୍ଲେଟ୍ କେନ୍ତା ହେଇଛେ ଆଉ କାଣା ହେଇଛେ ତାର୍ ପ୍ରୋବ୍ଲେମ୍, ଆପଣଙ୍କୁ ଦେଖଉଛେଁ ମୁଇଁ। ତ ସାଙ୍ଗମାନେ, ଦେଖିପାରୁଥିବ, ଇଟା ସେ ଆମର୍ ପ୍ରେସର୍ ପ୍ଲେଟ୍ ଏ, ଆଉ ଇଟା କ୍ଲଚ୍ ପ୍ଲେଟ୍ ଏ। ଆଉ କ୍ଲଚ୍ ପ୍ଲେଟ୍ରେ ଇଟା ଗୁଟେ ଅଲଗା ସିଷ୍ଟମ୍ ଦେଇଛେ। ଦେଖୁନ୍ ତ, ଆମର୍ ଟାଟା ଗାଡ଼ି ମାନେ ଅଲଗା ଗାଡ଼ି ମାନକେ ଯେନ୍ତା ତାର୍ ଫିଙ୍ଗର୍ ଦିଶସି, ଇତାର୍ ଫିଙ୍ଗର୍ ନିନ, ଇଟା ଆଉ ଏନ୍ତା ଦେଇଛେ କମ୍ପାନୀର ଅଲଗା ସିଷ୍ଟମ୍ ଏ। ଆଉ ସାଙ୍ଗମାନେ, ଦେଖିପାରୁଥିବ, ମୋର୍ ଇଟା କ୍ଲଚ୍ ପ୍ଲେଟ୍ଟା, ତାର୍ ଦାମ୍ ବି ତ ବହୁତ ସାଙ୍ଗମାନେ, ହେଥିର୍ଲାଗି କାମ୍ ହେସି ସାଙ୍ଗମାନେ। ଆଉ ଇଟା ଖୁଲା ହେଇଛେ, ଇଟା ଖୁଲିକିରି ସବୁ ପଲିସ୍ କରାହେଇଛେ, କାଏଁ ବୋଇଲେ ଟିକେ ଏନ୍ତା ପଲିସ୍ କରି ଲାଗ୍ସି। ତ ଏଟା ସବୁ କ୍ଲଚ୍ ପ୍ଲେଟ୍ ଆଉ ପ୍ରେସର୍ ପ୍ଲେଟ୍ ସବୁ, କ୍ଲଚ୍ ପ୍ଲେଟ୍ ନୂଆ ଲାଗ୍ବା, ଆଉ ପ୍ରେସର୍ ପ୍ଲେଟ୍ ପଲିସ୍ କରାହେଇଛେ। ଆଉ ଏଟା ଗିୟର୍ ବକ୍ସଟା ତଲକେ ଖସରା ହେଇଛେ ସାଙ୍ଗମାନେ। ତ ଦେଖୁନ୍, ଆଉ ଫ୍ରାଇ ହ୍ୱିଲ୍ଟା ବି ଠିକ୍ ଅଛେ, ଠିକ୍ ଠାକ୍ ଅଛେ। ମିସ୍ତ୍ରୀ କହେଲା ଠିକ୍ ଅଛେ, କିଛି ନି, ଖାଲି ପଲିସ୍ କରିଦେମା ଟିକେ ବୋଲି କହେଲେ। ଆଉ ସାଙ୍ଗମାନେ, ଇଟା ଆମର୍ ଇ କ୍ଲଚ୍ ପ୍ଲେଟ୍ଟା ଭିତରେ ସ୍ପ୍ରିଙ୍ଗ ମାନେ ଅଛେ, ତ ସେ ସ୍ପ୍ରିଙ୍ଗରା ଖରାପ ହେଇଯାଇଛେ, ଦେଖୁନ୍। ଆଉ ଯେନ୍ଟା କି ଆମର୍ ଇନେ ନୂଆ ଥି ସ୍ପ୍ରିଙ୍ଗ ସବୁ ଠିକ୍ ଅଛେ। ତ ଇନେ ସାଙ୍ଗମାନେ ଦେଖୁନ୍, ଇନେ ଗୁଟେ ଛୁଟିଆ ସ୍ପ୍ରିଙ୍ଗ ଅଛେ, ସ୍ପ୍ରିଙ୍ଗଟା ଖରାପ ହେଇଯାଇଛେ, ସେଟା ଛିଡ଼ି ଯାଇଛେ। ତ ହେଥିର୍ ଲାଗି ଇଟା ଆୱାଜ୍ କରୁଥିଲା ବୋଲି କହିଲେ ମିସ୍ତ୍ରୀ। ତ ନୂଆ ଲଗାମା ବୋଇଲେ, ଇଟା ନୂଆ ଲାଗୁଛେ କ୍ଲଚ୍ ପ୍ଲେଟ୍ଟା। ଆଉ କିଛି ଅସୁବିଧା ନି ହେଇ ସାଙ୍ଗମାନେ। ଫେର୍ ବି ଇନେ ମୋର୍ ଝଟକା ଲାଗିଗଲା ଟଙ୍କା 10-12 ହଜାର ଟଙ୍କା ଖର୍ଚ୍ଚା, 13 ହଜାର ଟଙ୍କା ଖର୍ଚ୍ଚା ଲାଗିଯିବା ଇନ। ହେଲେ କାହିଁକି 13-14 ହଜାର ଟଙ୍କା ଲାଗି ହେଇଯିବା, ମିସ୍ତ୍ରୀ ଚାର୍ଜ ହେଇକିରି କି ସାମାନ ହେଇକିରି।